ଏନ୍ତା କାଣା ହେଇଗଲା ଯେ ଭାଇ, ଦେଖୁଛ ତ, ମୁଇଁ ଚାଷ୍ ମାନକେ ଖୁଏଇ ପକଉଛେଁ, ଆର୍ ଛେଲ୍ ମାନେ ବି ଯେନ୍ତେ ଗୋଟେ ଖଉଛନ୍ ଯେ, ଭିଡିଓକୁ ଲାଷ୍ଟ ତକ୍ ଦେଖ ଭାଇ, ତବେ ଏକା ଜାନବେ। ଚାଲ ଦେଖ। ହ୍ୟାଲୋ ଦୋସ୍ତ, welcome to my channel. ସ୍ୱାଗତ କରୁଛେଁ ଏଲପିଆର ଭାରତ, ନମସ୍କାର। ଆଜି ମୁଇଁ ଯାଉଛେଁ, କେନ୍ ନକେ ଯାଉଛ ବୋଲଛ କାଁ ହୋ, ଏଡ଼େ ବଡ଼ ପଗଡ଼ି ବାନ୍ଧି କରି ଭାଇ। ମୁଇଁ ଯାଉଛେଁ ଛେଲ୍ ଚରେଇ ଭାଇ। ଖରା ଯେନ୍ତେ ଗୋଟେ କରୁଛେ ଯେ ଆମର୍ ଗାଁରେ ଭାଇ ନି କହ। 41, 42 ଡିଗ୍ରୀ ଖରା କରୁଛେ ଭାଇ, ସକାଳୁ ଯେନ୍ତେ ଗୋଟେ ଖରା କରୁଛେ ଯେ ନି କହ ଭାଇ। 41, 42 ଡିଗ୍ରୀ ଖରା କରୁଛେ, ଏନ୍ତି ତ ମାନେ ବଚବା କେଁ ଭାଇ? ମୁଇଁ ଯାଉଛେଁ ଛେଲ୍ ଚରେଇ ଭାଇ। ଚାଲ ଦେଖୁଛେଁ, ଭିଡିଓକେ ଏଣ୍ଡ ତକ୍ ଦେଖ ଭାଇ। ଭିଡିଓକେ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, ସେୟାର ଗୁଟେ କରବେ, ଆର୍ ଭାଇ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, ଯେନ୍ତା କି ନୂଆ ନୂଆ କଣ୍ଟେଣ୍ଟ ଦେଖବାକେ ମିଲବା। ଚାଲ ଦେଖୁଛେଁ ଗାଇସ୍, ଆମେ ଯିମା, ଚାଲ। ଆର୍ ଫାଇନାଲ୍ ଦେଖିପାରୁଥିବେ, ଆମର୍ ଗାଁର ସ୍କୁଲ ଏନ୍ତା ଅଛେ, ଦେଖୁଛ ତ, ଏନ୍ତା ଅଛେ। ଆର୍ ରାସ୍ତା ଏନ୍ତା ଅଛେ ଭାଇ, ଦେଖୁଛେଁ, ଏନ ଅଛେ ଆମର୍ ଘର୍। ଚାଲ ଦେଖୁଛେଁ ଭାଇ, ପଗଡ଼ିକେ ଦେଖିକରି ତ କାବା ହେଇଯିବେ ଲୋକ୍ ଭାଇ। ଏଡ଼େ ବଡ଼ ପଗଡ଼ି ଗୋଟେ ବାନ୍ଧିଛେଁ ଯେ ମୁଇଁ। ଆର୍ ଫାଇନାଲି ଦେଖିପାରୁଥିବେ, ପହଞ୍ଚି ଗଲି ଯେନ୍ ନକେ। ଇନ ଅଛେ ଭାଇ, ଛେଲ୍ ମାନେ ଢୁକୁଛେ, ଚାଲ ଦେଖୁଛେ। ଦେଖୁଛ ତ, ଏନ୍ତା ଜାଗାତି ରଖା ହେଇଛେ, ଚାଲ ଦେଖୁଛେ ଏନ୍ତା। ଆର୍ ଫାଇନାଲି ଦେଖିପାରୁଥିବେ, ଆର୍ ଛେଲ୍ ମାନେ ଭାଇ ଯିବାକେ ଭାଇ ରେଡି ହେଇଗଲାନ, ଦେଖୁଛ ତ। ଛେଲ୍ ମାନେ ଢେଲମା ଚାଲ ଏବେ। ଏଇଟା ତ ଦୁଇ ତିନି ପଟା। ଫାଇନାଲି ଦେଖିପାରୁଥିବେ, ଛେଲ୍ ମାନେ ସବୁ ଢିଲି ସାରିଲେ ଭାଇ। ଆର୍ ଯେନ୍ତେ ଗୋଟେ ଏବେ ନର୍ଦବେ ନି କହ। ଦେଖୁଛ ତ, ଯେନ୍ତେ ଗୋଟେ ନର୍ଦୁଛ ଭାଇ ନି କହ। ଏଇଟା ଅମରା ନାଇଁ ହେନେ ଭାଇ, ଚାଲ ଦେଖୁଛେ। ଦେଖିପାରୁଥିବେ ଗାଇସ୍, ଆମର୍ ଗାଁର ସ୍କୁଲ କେନ୍ତା ଅଛେ ଭାଇ, ନଜାରା ଦେଖୁଛ ତ। ଏକ ନମ୍ବର ଭାଇ। ଇଆଡ଼କେ ମୁଇଁ ଭାଇ ବାଦଲିଆ ପାଗ୍ କଲାନ ଭାଇ, ହେଥିର୍ ଲାଗି ପଗଡ଼ିକେ ଖୋଲି ଦେଇଛେଁ। ଆର୍ ଛେଲ୍ ମାନେ ଇଆଡ଼କେ ପଲେଇ ଗଲାନ ଭାଇ। ଚାଲ ଛେଲ୍ ଚରାବାଟା ଦେଖଉଛେଁ ଭାଇ। ଭାଇ, ଛେଲ୍ ମାନେ ଯେନ୍ ତୁଳେ ନର୍ଦି ଦେଇଛେ ଯେ ଭାଇ ନି କହ। ପୁରା ନର୍ଦି ନର୍ଦି ପରିଶାନ ହେଇଯିବା ଏଟା ଭାଇ, ଛେଲ୍ ଚରାବାଟା। ଆର୍ ଫାଇନାଲି ଦେଖିପାରୁଥିବେ, ମୁଇଁ ପହଞ୍ଚି ଗଲି ଭାଇ, କେନ୍ ନକେ ବୋଲଛ। ଦେଖୁଛ, ଯେନ୍ତା ଚାଷ୍ କରିଛ ଯେ ଇନ ନି କହ। ଇଆଡ଼କେ ମୁଫଲି ଚାଷ୍ ମାନେ କରିଛତ୍। ଆର୍ ଫାଇନାଲି ଦେଖିପାରୁଥିବେ, ମୁଫଲି ଚାଷ୍ କେ ଢବେଇ ଦେଇଛେଁ ଭାଇ। ଇଆଡ଼କେ ମୁଫଲି ଡାଲ୍ ମାନେ ଖାଇବାର୍ ଲାଗି ଢବେଇ ଦେଇଛେଁ। ମୁଫଲି ଡାଲ୍ ମାନେ ଖାଉଛତ୍ ଭାଇ, ଦେଖୁଛ ତ, ଯେନ୍ ଥୋଡ଼େ ଖାଉଛତ୍ ଛେଲ୍ ମାନେ ନି କହ। ଡାଲ୍ ହି ଡାଲ୍ ହି ମୋର୍ କିନି, ହେଥିର୍ ଲାଗି ପୁରା ଚାଷ୍ କେ ପୁରା ଖୁଏଇ ଦଉଛେଁ ଭାଇ, ଦେଖୁଛ ତ। ଯେନ୍ ଥୋଡ଼େ ଇଟା ମୁଫଲି ବାଦାମ ଚାଷ୍ କରିଛ ତ, ସବକେ ଖୁଏଇ ଦଉଛେଁ, ଦେଖୁଛ ତ, ଡାଲ୍ ମାନକେ ପୁରା ଠୁଟା କରି ଖେଇ ଦଉଛେଁ। ଇଆଡ଼କେ ପୁରା ଛେଲ୍ ମାନେ ଅଛତ୍ ଭାଇ। ଆର୍ ଫାଇନାଲ ଦେଖବ, ଖରା ଯେନ୍ତେ ଗୋଟେ କରୁଛେ, 41, 42 ଡିଗ୍ରୀ ଭାଇ, ଆର୍ ବାଦଲିଆ ପାଗ୍ ବି କରିଦେଇଛେ କେତେବେଲେ ଭାଇ, ଆର୍ ଖରା ଯେନ୍ତେ ଗୋଟେ କରୁଛେ, ନି କହ। ହେଥିର୍ ଲାଗି ମୁଇଁ ସିଧଲା ତଲେ ବସିଛେଁ ଭାଇ। ଭିଡିଓକେ ଭଲ୍ ଲାଗୁଛେ ତ ଲାଇକ୍, ସେୟାର। तो यार, बस आज के लिए सिर्फ इतना ही। अगर तुम्हें ये वीडियो पसंद आई तो लाइक मारो, और अगर तुम लोग नए हो तो सब्सक्राइब करो। वो जो लाल वाला बटन है, मुझे नहीं पता, बस क्लिक हो जाना चाहिए।